हेलो एंड welcome friends, मैं हूं विकेश और आपका स्वागत है और एक नए व्लॉग्स पे। तो दोस्तों, कुछ लोग बोल रहे थे कि अपने खुद के लैंग्वेज में वीडियो बनाओ और बहुत ज़्यादा जो है प्यार मिल रहा है, तो इसी वजह से जो है फिर से जो है मैं अपने खुद की जो है मतलब कि लैंग्वेज में बात करने वाला हूँ, ठीक है। और बहुत ज़्यादा मतलब कि पसंद आता है वो लैंग्वेज में, तो अभी से जो है उसी लैंग्वेज में बात करने की कोशिश करेंगे, ठीक है। और समझ में भी आता है सभी लोगों को, ऐसा बोल रहे थे, ठीक है। ତ ଚାଲ ଶୁରୁ କର୍ମା। ଆର୍ ଆଜି ମୁଇଁ ଯାଉଛେଁ ମୋର୍ ସାଙ୍ଗର ତାର୍ ବହେନ୍ର ଗୁଟେ ଏକ୍ସିଆ ଘର୍ ଅଛେ, ବୋଲେ ତାକେ ବାବୁ ଗୁଟେ ହେଇଛେ କି ନାଇଁ, ତ ସେଥିର୍ ଲାଗି ଆମେ ଯାଉଛୁଁ। ଆଜି ଭୁଜି ଅଛେ, ଦେଖମା କାଣା କାଣା କେନ୍ତା କେନ୍ତା କରା ହେଇଛେ, ସବୁ ଦେଖମା, ସବୁ ଦେଖାବାର୍ ଲାଗି ଚେଷ୍ଟା କର୍ମୁ, ହେଲା, ସବୁ ଟିକେ ଦେଖବାର୍ ଲାଗି ଚେଷ୍ଟା କର୍ମା। ତ ମୁଇଁ ଏବେ ଘରନୁ ବାହାରୁଛେଁ, ଏଇଟା ଦେଖ, ଏଇଟା ଆମ ଘର୍। ମୋର୍ ସାଙ୍ଗ ଘରକେ ପହଞ୍ଚି ସାରଲା ପରେ ଇନେ ମୋର୍ ସାଙ୍ଗ ବଏଲା ରସ୍ନା ପାନ୍ ବନା ହେଇଛେ, ସବକେ ଟିକେ ଟିକେ ଦେଇଦେ ବଏଲା। ତ ହେଥିର୍ ଲାଗି ଏଟା ମୁଇଁ ଭାଗ୍ କରବାର୍ ଲାଗି ବହରେଛେଁ। ଆରୁ ସବକେ ଏଟା ଦେଖ, ରସ୍ନା ପାନ୍ କାଢୁଛେଁ ତ ଦେବାର୍ ଲାଗି। ଆରୁ ଯେତ୍କି ଲୋକ୍ ବି ଆଇଥିଲୁ ଆମେ କନିଆ ଘର୍ ଆଡ଼ୁ, ସବକେ ଏଟା ଟିକେ ଟିକେ ଦିଆଯିବା। ଏଟା ମୁଇଁ ଭରୁଛେଁ, ଦେଖି ପାରୁଥିବ ଏନେ। ଇନେ ମଗ୍ ଗୁଟେ ନାଇଁ ଥାଇ ଯେ ଗିଲାସ୍ ନ ଏକା ଭରବାକେ ପଡ଼ଲା, ଗୁଟେ ଗୁଟେ କରି, ଗୁଟେ ଥାନେ ଦୁଇ ଦୁଇ ଥର ଭରବାକେ ପଡ଼ଲା। ଆର୍ ଗୋଟେ ଜିନିଷ୍ ଦେଖୁଛେଁ, ଦେଖ, ଇଟା ଦେଖ, ଟୁକେଲ୍ ଘର୍ ଆଡ଼ୁ ଆନି ଦିଆ ହେଇଛେ ଧାନ୍, ଆର୍ କାଁ କାଁ ଛୋଟିଆ ମୋଟିଆ ସାମାନ୍ ମାନେ, ବୋଇଲେ ଜିନ୍ତା କରା ବି ଆନି ଦିଆ ହେଇଛେ କି ନାଇଁ ହେଥିର୍ ଲାଗି। ପୁରା ଲୋକ୍ ମାନେ ସବୁ ବସଲେ ନା ଯେ ମକେ ଭାତ୍ ଦିଆ ବୋଇଲା, ମକେ ଟିକେ ଶୋଷ୍ କରୁଛେ ବୋଇଲି, ଆର୍ ମୁଇଁ ପାନ୍ ଟିକେ ପିଇସି। ସାମାନ ଦେଇଛେ ଦେଖି ତ। ଆର୍ ଇଆଡ଼େ ଯେନ୍ ଅଛେ କି ମାମୁ ଥଣ୍ଡା କାଢୁଛେ, ଆର୍ ଥଣ୍ଡା ଇଆଡ଼େ ପିଉଛେ। କେନ୍ତା ବନା ହେଇଛେ? ଭଲ୍ ଲାଗୁଛେ ପୁରା। ଭଲ୍ ଲାଗୁଛେ ତ। ହାତ୍ ଟିକେ ଏତେ କରୁ ତମରଟା ଷ୍ଟାଇଲ୍। ଏ ଦାଡ଼େ କ୍ଲିପ୍ ମନ ଦବ। ଆଉ ଇଆଡ଼େ ଖାନା ପିନା ବସବା ଷ୍ଟାଇଲ୍ ଷ୍ଟାର୍ଟ ହେଲା ନା। ନାଇଁ ସରି ରେ, ଦାମ ଦେବା ପଡ଼ବା ରେ। ଦେଖି ପାରୁଥିବ, ଏଇଟା ମୋର୍ ସାଙ୍ଗର ତାର୍ ବହେନ୍, ଆର୍ ଏଇଟା ତାର୍ ବାବୁ ଗୁଟେ ହେଇଛେ। ଦେଖ, ଲୋକମାନେ ଏଇଟା ଏବେ ବନ୍ଦାବନ୍ଦି କରବେ, କେନ୍ ସୁନା ପିନ୍ଧାବା, କେନ୍ ରୂପା ପିନ୍ଧାବା, କେନ୍ ପଇସା ଦେବା, ଏନ୍ତା ଆସି ଆମର ଆଡ଼େ, ତମେ ବି ଜାନିଥିବ ଟିକେ ଅଧେ। ଆରୁ ଏଇଟା ଦେଖ, ବନ୍ଦାପନା କରୁଛନ୍। ବନ୍ଦାପନା ସରଲା ପରେ ସାଙ୍ଗେ ସାଙ୍ଗେ ଦେଖ, ଲୋକମାନେ ବସିକରି ଇଆଡ଼େ ହଲିଦନା ଦିଆଗଲା। ଆର୍ ଏବେ ଏଇଟା ଭାତ୍ ତୁନ୍ ଦିଆଯିବା ସବକେ। ଆମର୍ ଖୁଜଖୁଜିଆ ଦୁଇଟାକେ ଦେଖ, ଇନେ ବସେଇଛନ୍ ସାଇଡ୍ ନେ। ଯେନ୍ ଭୁଜି ଖାଇଗଲେ ଏନ୍ତା ଖୁଜଖୁଜ ହଉଥିସନ୍ ସେନ ସଦାବେଲେ। ଲୋକକେ ନାଇଁ ପାରିବି। ଆଇଟମ୍ ନେ ଦାଲ୍, ଖଟା, ମାଂସ ଆର୍ ପୁଟି ଭଜା କରାହେଇଥିଲା, ଭଲ୍ ଲାଗୁଥିଲା। ଏଇଟା ମୋର୍ ସାଙ୍ଗ ଆର୍ ମୁଇଁ ଦେଖ ବୁଲୁଛୁଁ, କାହାକେ ଭାତ୍ ହେଲା କି ନାଇଁ ହେଲା ବୋଲିକରି ଆମେ ଦୁଇ ଲୋକ୍ ବୁଲୁଛୁଁ, ଏଇଟା ଜାନଲ କି ନାଇଁ? ସବକେ ଦେଖେଇ ଦେଉଥିଲୁ, ଯଦି ନାଇଁ ହେବାର୍ ବୋଲେ ଦିଅ ବୋଲିକିନା କହୁଥିଲୁ ହେଥିର୍ କାଜେ। ଆର୍ ଏନ୍ତା ବୁଲାବୁଲି କରୁଥିଲି ଆର୍ ମକେ ଗୁଟେ କଥା ଏବେ ସୋର ଆଏଲା ଯେ ମୁଇଁ, ହଁ, ସେ ବାବୁକେ ଟିକେ ନାଇଁ ଦେଖବାର୍ ଥିଲା ବୋଇଲି, ଆର୍ ଥରେ ଗଲି ଆର୍ ବାବୁକେ ଫଟୋ କାଢ଼ବାର୍ ଅଛେ ବୋଇଲି। ଦେଖଲି ଯେ ବାବୁ ଶୋଇଛେ ଦେଖ, ତ ହେଥିର୍ କାଜେ କହିଲି ତାର୍ ମାକେ ବାବୁକେ ଟିକେ ଧର୍ ବୋଇଲି। ତାର୍ ମା ବାବୁକେ ଯେନ୍ତା ଧରଲା, ବାବୁ ଉଠଲା ଭଳିଆ ହେଲା ଦେଖ। ଆର୍ କାନ୍ଦଲା ଭଳିଆ କଲା। ତ ଏଦିକେ ଫଟୋ ଗୋଟେ କାଢ଼ି ଦେସି ଆର୍ ଥରେ ସେନକେ ଯିମି ବୋଇଲି, ଆର୍ ଥରେ ସେ ଭୋଜି ଥାନି। ଆର୍ ଇଟା ଦେଖୁଥିବ, ଆମର ହିରୋ ଇନା ବସିଛେ, ଦେଖୁଛ କି? ଭାତ୍ ଖାଇବା ବେଲେ ଫିକି ଫିକି ବୁଲୁଛେ, ଖେଲି ଖେଲି ବୁଲୁଛେ, ଖୁଜଖୁଜିଆ। ତାପରେ ଏନ୍ତା କିନା ମାଇଝି ମାନେ ଦୁଇ ତିନି ଟ୍ରିପ୍ ବସଲା ପରେ ମକେ ବି ଭୋକ୍ କରି ବସଲା, ହେଥିର୍ କାଜେ ମୁଇଁ ବି ବସମି ଆର୍ ଖାଇମି ନେ ବୋଇଲି, ଆର୍ ତାପରେ ମୁଇଁ ବି ବସିଗଲି। ତାପରେ ଦେଖ, ଏଇଟା ମୁଇଁ ବସିଛେଁ ଏନେ, ଆର୍ ଏଇଟା ଚାରିଆଡ଼େ ଟିକେ ଦେଖେଇ ଦେସି, ଦେଖ କେନ୍ତା ଲୋକ୍ ହେଇଛେ। ଦେଖୁଥିବ, ଏଇଟା ସବୁ ଲୋକ୍ ଆସିଛେ, ଆମର୍ ଗାଁର ଲୋକ୍ ଏକା। ଏଇଟା ଦେଖ, ଖଟା ଦେଲେ, ଦାଲ୍ ଦେଲେ, ଇଆଡ଼େ ଭାତ୍ ନାଇଁ ଦିଆ ହେଇଥାଏ ଯେ, ହେଥିର୍ କାଜେ ମୁଇଁ ଭାତ୍ ଆନ ବୋଲିକିନା କହିଲି। ତ 2 ମିନିଟ୍ ଗଲା ପରେ ଭାତ୍ ଆନିଦେଲେ ସବୁ କିନା। ତାପରେ ଏଇ ଲୋକ୍ ମାନେ ଖାଲି ଲୋକକେ ଭିଡ଼ିଓ କରୁଛେ, ମକେ ଭିଡ଼ିଓ କରବା ଲାଗି, ସେଥିର୍ କାଜେ ଏଇ ଲୋକକେ ବି ଭିଡ଼ିଓ କଲି। ଜୋର୍ ଖୁସି ହେଲା। ପଛ୍ ଆଡ଼େ ଦେଖ, ମାଇଝି ମାନେ ବସିଛନ୍ ତାର୍ ଫିର୍ ବି। ଆର୍ ଏଇଟା ଦେଖ, ସାମ୍ନା ନେ ଗୋଟେ ଅଛେ ଆର୍ ହାତ୍ ହଲଉଛେ। ଗରମ ଲାଗୁଥିଲା ଯେ ଭୁଜି ଭୁଜା ଖାଇ ସାରଲା ପରେ ଘରକେ ପଲେଇ ଆଇଲି ଆର୍ ବ୍ଲଗ୍କେ ଖତମ୍ କଲି।